ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ମୋର୍ ଝିଅକେ ଖାଲି ଟିକେ ଥଣ୍ଡା ହେଇଯାଇଛେ, ନାହେଲେ ସମସ୍ତେ ଭଲ୍ ଅଛୁଁ। ଦେଖୁନ୍, ଏଟା ରାତିର୍ ଭିଡିଓ ଥିଲା, ଏଟା ମୁଇଁ ସନ୍ଧ୍ୟା ବେଲ ଟାଇମ୍ ବନ୍ଧା ବନ୍ଧି କରୁଥିଲି। ଆଉ ତାର୍ ବବା ଏଟା ତାର୍ ଲାଗି କିଛି ଖାଇବାର୍ ଲାଗି ଆନି ଦେଇଥିଲେ, ତ ତାପରେ ଏଟା ଦେଖୁନ୍ କାଢ଼ିଦେଲେ, ସେ ଖାଉଛେ। ଯେତେ ଖାଇବାର୍ ନାଇଁ ନିକେ ହେତ୍କି ପକଉଛେ। ଦେଖୁନ୍ ନା, ଯେତେ ମୁଢ଼ି ଦେଇଥିଲେ ଖାଇବାର୍ ଲାଗି ମା, ହେଟାକେ ବି ପକେଇ ପକା ଦେଲା। ତାର୍ ବବା ଏଟା ଆନି ଦେଇଥିଲେ ଖାଇବାର୍, ସେଟାକେ ବି ପକେଇ ଦେଇଛେ। ଛୁଆମାନେ ନିକେ ଏନ୍ତା ନିଅ, ଛୋଟ୍ ମାନେ, ସେମାନେ ନାଇଁ ବୁଝବାର୍ ତକ୍, ଭଲସେ କଥା ନାଇଁ କହି ଜାନବାର୍ ତକ୍, ସେମାନେ ଏନ୍ତା ହିଁ। ଆଉ ତାର୍ ସାଙ୍ଗେ ତାର୍ ବବା ବି ଅଛନ୍ ଏଟା। ସେ ତାର୍ ପଛ୍ ପଛ୍, ସେ ଯେହିଁ ଯାଉଛେ, ତାର୍ ପଛ୍ ପଛ୍ ଟାଇମ୍ ପାସ୍ କରୁଛନ୍ ତାର୍ ସାଙ୍ଗେ ଏଟା। ଆର୍ ଦେଖ, ଏଟା ମୁଇଁ ବନ୍ଧେଇ ବୁନ୍ଧା ସାରିଦେଲି। ଏଟା ହଉଛେ ମୋର୍ ରାତିର ଡିନର୍। ଦେଖୁନ୍ କାଣା କାଣା କରାହେଇଛେ। ଦାଇଲ୍ ଟିକେ ଭାଜି ଦେଇଛେଁ, ଏଟା ସକାଲର୍ ଚଟନି ଥିଲା, ଧନିଆ ଚଟନି, ଏଟା ଫୁଲକୋବି ଭାଜି ଦେଇଛେଁ, ଆଉ ଏଟା ଭାତ୍, ଆଉ ସକାଲର୍ ତୁନ୍ ଥିଲା ଏଟା କୁନ୍ଦୁରୁ ଆଲୁ ଭଜା। ତ ସମସ୍ତଙ୍କୁ ଡିନର୍ ଦେଇ ଦୁଆ ଦେଲି। ଏଟା ମୁଇଁ ଏତେ ଗରମ୍ ଲାଗୁଥିଲା ଯେ ନାଇକେ ମୁଇଁ ଗାଧେଇ ବୁଡ଼ି ଦେଲି। ଆଉ ଗାଧେଇ ଗୁଧା କିନା ମୁଇଁ ନାଇଟ୍ କ୍ରିମ୍ ଲଗାସିଁ ଡମଡକ୍‌ର, ତ ବଢ଼ିଆ କାମ୍ ଦଉଛେ, ଆପଣମାନେ ବି ୟୁଜ୍ କରିପାରିବେ। ଦେଖୁନ୍, ଏଟା ମୋର୍ ଝି ବି ଖାଉଛେ। ସମସ୍ତଙ୍କୁ ଦେଇ ଦୁଆ ସାଇଲି, ଆଉ ଏଟା ମୁଇଁ ମୋର୍ ଖାଇବାର୍ ଲାଗି ମୁଇଁ ବାଢ଼ି ଆନଲି, ଦେଖୁନ୍। ଆଉ ମୁଇଁ ଇହାଦେ ଖାଇମି, ଖାଇ ଖୁଆ ସାରମି, ତାପରେ ହେନୁ ସବୁ ବର୍ତନ ଖୁରିକିନା ମୁଇଁ ଧୁଇ ଧୁଆ ଦେସି ରାତି ଏକା। ସକାଲେ କଦରା ଲାଗ୍ସି ଉଠିକି ଫେର୍ ସେ ବାସିଟା କାମ୍ କରବାର୍ ଲାଗି। ଏଟା ଦେଖୁନ୍, ଧୁଇ ଧୁଆ ସାରିଦେଲି ସବୁ କିଛି। ଆଉ ମୋର୍ ଛୁଆକେ ଦେଖୁନ୍, ଏଟା 10:30ଟା ହେଲାନ, ତାର୍ ଆଖି ଝୁମରାନି। ଦେଖୁନ୍, ଟାଇମ୍ ବି ଦେଖୁନ୍, ନାଇଁ ଦିଶବାର୍ ଟାଇମ୍‌ଟା, ବାକି ବହୁତ୍ ଖୁଚ୍ ଖୁଚ୍ ଆଉ ଉତ୍ପାତ୍ ହଉଥିଲାନ। କାଁ କରବ, ଛୁଆମାନେ ଏନ୍ତା ନ, ତାର୍ ଥଣ୍ଡା ଟିକେ ହେଇଗଲେ ହଉ କି ଜର୍ ବି ଟିକେ ହେଇଗଲେ ନାଇଁ, ଛୁଆମାନେ ବହୁତ୍ ଲାଡଲି ବି ହେଇଯାଏସନ୍ ଆଉ ବହୁତ୍ ଖୁଚ୍ ଖୁଚ୍ ବି ହେଇଯାଏସନ୍। ଆଶା କରୁଛେଁ ମୋର୍ ଭିଡିଓମାନେ ଆପଣମାନଙ୍କୁ ଭଲ୍ ଲାଗୁଥିବା। ମୋର୍ ଭିଡିଓକେ ଯିଏ ବି ଦେଖୁଛ, ମୋର୍ ଚ୍ୟାନେଲ୍‌ରେ ଯିଏ ବି ନୂଆ ଅଛ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବାର୍ ନାଇଁ ଭୁଲବେ, ଲାଇକ୍, ସେୟାର, କମେଣ୍ଟ କରବାର୍ ନାଇଁ ଭୁଲବେ। ମୋର୍ ଭିଡିଓକେ ବହୁତ ପରିମାଣରେ ପୁରା ଭିଡିଓ ଦେଖିବେ। ଦେଖୁନ୍ ନା, ମୋର୍ ଝି କେନ୍ତା ଚଢ଼ିଦେଲା ଖଟ୍ ଉପରଟା, ତଲକେ ଉତରି ଦଉଛେ ଘାଏ, ଚଢ଼ୁଛେ ଘାଏ, ପୁରା ଗୋଡ଼ ହାତ୍ ପୁରା ଦେହ ସାରା ପିଟି ଝାରି ହେଇଯାଉଛେ। କାଣା କହେମି, ଦେଖୁନ୍ କେନ୍ତା ଉତ୍ପାତ୍ ହଉଛେ ଯେ, ତାର୍ ଉତ୍ପାତ୍ ଦେଖିକି ତ ମତେ ଯେନ୍ତା ଲାଗଲାନ, ବଡ଼୍ ହେଲେ ମତେ ପୁରା ବଝା କରିଦେବା ଲେଖେ ଲାଗଲାନ। ବହୁତ ଖୁଚ୍ ଖୁଚ୍ ହେଲାନ, ଏଖନୁ ଇ 1.5 ବରଷରେ ହିଁ ଏତ୍କି ଖୁଚ୍ ଖୁଚ୍ ହେଲାନ ବୋଲେ ତାର୍